Hello guys, welcome to my YouTube channel. ନେ, ମଦା ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ମୁଇଁ ମଦା ଟାସ୍କ ଦେଇଛନ୍ ମତେ ପୁରା ଦିନଟେ ତୁଇ ବ୍ଲଗ୍ ବନାବାର୍ ଲାଗି। ତ ମୁଇଁ ଆଜି ବ୍ଲଗ୍ ବନାମି। ଆରୁ ମୁଇଁ ଆଜି କାଣା କାଣା କରମି ତମକୁ ମୁଇଁ ଦେଖାମି। ଏଛେନ୍ ତ ମୁଇଁ ବାହାରିମି, କଲେଜ ଯିବାର ଅଛି। ଓ ବାଏ। ତ ଏଛେନ୍ ମୁଇଁ ବାହାରି ଫାଇନାଲି ରେଡି ହେଇକରି ଆସଲିନ ଟିକେ ବ୍ରେକ୍ ପରେ। ତ ଏଛେନ୍ ମୋ ଦାଦାକେ ଡାକି ଯିମୁ, ଯେହେତୁ କଲେଜ ଯିବାର ଅଛି ତାକର୍ ସାଙ୍ଗେ। ତ ଯୋଉ ଦାଦାକେ ଦେଖମା। ଟିକେ ଫାଇନାଲି ଆସିଗନି ନ, ଏଛୁନ୍ ଦେଖମା ଦାଦା କାଁ କରୁଛନ୍। ଦାଦା, ତୁମେ ନି ବାହାରିବାର ତେଲି? କେତେବେଲେ ଆର୍ ବାହାରିବ? ତ ଏଛୁନ୍ ଆମେ ଫାଇନାଲି ଦୁଇ ଭାଇ ଭଉଣୀ ରେଡି ହେଇଗଲୁନ, ମୋ ଦାଦା ବି ରେଡି ହେଇସାରିଲେନ। ମୋ ଦାଦାକେ ଏଛୁନ୍ ଦେଖାମି ତମକୁ କେନ୍ତା ଦିଶୁଛନ୍ ଯେ। ଦେଖିପାରୁଥିବେ, ଇଟା ହଉଛେ ସେ ବ୍ୟକ୍ତି। ବହୁତ ଲେଟ୍ କରିଦେଲେନ। ତ ଏଛୁନ୍ ଚାଲନ୍ ମିଲମା କଲେଜରେ ଏକା ଡାଇରେକ୍ଟ। ଫାଇନାଲି ଏଛୁନ୍ ଆମର କଲେଜକେ ଆସିଗଲୁନ। ଦେଖ କଲେଜ ଦେଖ। ଏଇଟା ଦେଖିପାରୁଥିବେ, ଏଇଟା ହଉଛି ମୋର ପ୍ରିୟ ସଖୀ। ପଢିଛ କି ନି? ନା ଟିକେ କହ। ଆମର ଏକ୍ଜାମ ଅଛି, ଆମେ ଯାଉଛୁଁ। ନା ଟିକେ କହ। ନା ଟିକେ କହ। କେନ୍ତା ହେଲା କହ? ହେଇଛେ ଠିକ୍ ଠାକ୍। ଠିକ୍ ଠାକ୍? ହଁ, 20ରୁ ପାଇଯିମି 10-15 ମାର୍କ। ହେଁ, ହେତେ ବଢ଼ିଆ ହେଇଛେ। ଏଡିସନାଲ ଯୁଡ଼ାଲୁ ହେଲ୍? ଏଡିସନାଲ କେ 20 ମାର୍କ ତୁମେ ଏଡିସନାଲ ଯୁଡ଼ାବ କେ? ଆଜି ମୋର୍ ନାନୀ ଘରକେ ଆସ୍ନୁ, ଏଇନେ ଖାଇକରି ଯିମୁ। କେତେ ଖାଇବୁ ଯେ କହିଦେ ରେ? ଦୁଇ ଥାଲି ବଲ୍। ନେ, ନେ, ଯେତେ ଯିବା ହେତେ କାନୁ ଖାଇମି। ଚଲ, ଚଲ। ମାଞ୍ଜି, ହାଏ କର। ଗାଇସ୍, ଏଛେନ୍ ଆମେ ଖାଇବାର୍ କେ ବସିଛୁ। ଆଉ ଏଇଟା ହଉଛି ମୋର୍ ଝିଅ ବସିଛି ମୋର୍ ପାଖେ। ଆର୍ ହାଡ଼େ ଦେଖ। ଏଇଟା ବି ଗୁଟେ କାର୍ଟୁନଟେ। ଆଗେ ଭାତ ବାଢୁଛେ। ହଁ, ହେନ୍ତା କର, ହେନ୍ତା କର। ତ ଆମେ ଏଇଠୁ ଖାଇମୁ। ଦୁଇ ଥାଲି। ଦୁଇ ଥାଲି ନେଇ। ତ ଏଛୁନ୍ ଆମେ ରୁମ୍କେ ଆସ୍ଲୁ ନା, ତ ଇଟା ଆମେ ରହୁଥିନୁ, ଏଛୁନ୍ ରୁମ୍ ଚେଞ୍ଜ କରମୁ, ଆମର୍ ଆଉ ଗୁଟେ ରୁମ୍ ଦେଖିଛୁ। ତ ଏଇନେ ରୁମ୍ ଦେଖୁ। ତ ଏଇ ରୁମ୍କୁ ଯିବା। ଏନ୍ତା କିଛି ଅଛେ ରୁମ୍ଟା ଆମର୍। ତ ଆମେ ସେଥିପାଇଁ ରୁମ୍ ଚେଞ୍ଜ କରିବାକୁ ଚାହୁଁଛୁ। ଯଦି କେହି ଏଇ ରୁମ୍ରେ ରହିବାକୁ ଚାହୁଁଛନ୍ତି, ତ ମୋ ଦାଇ କଣ୍ଟାକ୍ଟ କରୁନ୍। ଏଇଟା ହଉଛେ ଆମର୍ ଗେଟ୍, ହେଆଡ଼ୁ ଏନ୍ତା ହେଇକରି ଆସ୍ମୁ ଆମର୍ ରୁମ୍କେ। ତ ଆମର୍ ରୁମ୍ ଏଇଟା, ଏଇଟା ହଉଛେ ବାରଣ୍ଡା, ତାପରେ ବେଡରୁମ୍ ଅଛି ତାଲେ। ଏଇଟା ହଉଛେ ବେଡରୁମ୍, ଟିକେ ଅବସ୍ଥା ହେଇଛେ ଲେକିନ୍ ନି ବାହାରିବେ। ଆସ। ଆସ। Shut up. ଏଇଟା ହଉଛେ କିଚେନ୍, ଦେଖିପାରୁଥିବେ। ଆସ, ଆସ। ମେନ୍ ଜିନିଷ ତମକୁ ଦେଖାବାର ଅଛି ତାହେଲେ, ବହୁତ ବଡ଼ ଜିନିଷ ଟିକେ। ଏଇଟା ହଉଛି ଲାଟ୍ରିନ୍। ଏଇଠି ବସନ୍ତି, ବୋଲନ୍ତି, ଆର୍ ବି କାଣା କ୍ୱେଶ୍ଚନ୍ ତୁମର ଲାଙ୍ଗୁଏଜରେ ଯେ କମେଣ୍ଟ କର। ଯଦି ଆପଣମାନଙ୍କୁ ଏଇ ବ୍ଲଗ୍ଟା ଯଦି ଭଲ ଲାଗଲା ମୋରଟା ବୋଇଲେ, କିନ୍ତୁ ମଦାର ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ କରବାର୍କେ ନି ଭୁଲବେ। ଭଲ୍ ନି ଲାଗଲା ବି କରବେ ଏକା, ସବସ୍କ୍ରାଇବ୍ ବି କରିଦେବେ। Bye bye.